ଆଜି ଏନ୍ତା କାଣା ହେଲା ଯେ ଗଙ୍ଗା ଆର୍ ମୁଇଁ ଆଜି ଯାଇଛୁଁ ହସ୍ପିଟାଲକେ ସିରିୟସଲି? ଚାଲ ଆଗକେ କହିବି ଚାଲ। ହ୍ୟାଲୋ ଗାଇସ୍, ଜୟ ମାଣିକେଶ୍ୱରୀ। ଫେର୍ ଥରେ ସ୍ୱାଗତ କରୁଛେଁ ମୋର୍ ଆଡ଼େ ନୂଆ ବ୍ଲଗ୍କେ। ଆମେ ଦୁଇ ବୁଢ଼ା ବୁଢ଼ୀ ବାହାରି ଯାଇସୁଁ ଆଜି ଭାରି ନା କେ। ଗାଡ଼ିନେ ପେଟ୍ରୋଲ ଟିକେ ପକାଇ ନେସି ବାଟେ। କେନ୍ ଯାଉଛ ଭାବୁଛ କି? ଚାଲ ଆଗକେ କହିବି ଚାଲ କେନ୍ ଯାଉଛ ଯେ। ଟିକେ ଗଲା ପରେ ଟ୍ରାଫିକ୍ ନେ ଟିକେ ରହି ପକାସୁଁ। ଫାଇନାଲି ପହଞ୍ଚି ଗଲି ଦେଖ ଚନ୍ଦନ ମେଡିକାଲକେ। କାଏଁ ଯେ ବୋଇଲେ ମୋର୍ ଘରେ ବାବୁ ନାନୀ ହେବାର ଅଛେ କେନ୍ତା ନୁ। ବୋଇଲେ ଟିକେ ଚେକଅପ୍ ଲାଗି ଆସିଥିଲୁ ଭାନି ନାକେ। ଯେନ୍ ଭିଡ଼ ଥିସନ୍ ଯେ ନି କହନା। କାଏଁ ଯେ ମୁଇଁ ଆଗର୍ନୁ ଫୋନ୍ କରି କରି ବୁକ୍ କରିଦେଇଥିଲି ନା ବୋଲିକରି ନମ୍ବର। ଟିକେ ଆଗେ ହେସି ଆମର୍ଟା। ଜଲ୍ଦି କରି ଚେକ୍ ଫେକ୍ କରି କରି ଦେଖ ଔଷଧ ପତର୍ ଧରି କରି ବାହାରି ଯାଇସି। ଜଲ୍ଦି କରି ଫାଷ୍ଟ ଏକା ହେଇଯାଇସି ନା ଆମର୍ଟା। ସେନେ ଟିକେ ଦେଖିକରି ପଲେଇ ଆଇସୁଁ। କାଏଁ ଯେ ଗୁଟେ ଗଙ୍ଗାକେ କାଣା ନେବାର୍ ଥିସି କେନ୍ତା ନୁ, ହେଥିର୍ ଲାଗି ଟିକେ ପଲେଇ ଆଇସୁଁ ବିଶାଲ ମାର୍ଟକେ। ବିଶାଲ ମାର୍ଟ ବୁଲାବୁଲି ଟିକେ କରସୁଁ ଇଆଡ଼େ ସିଆଡ଼େ ଦେଖି ଚାହିଁ କରି ପୁରା। ଗଙ୍ଗା ତ ପୁରା ଇଟା ସେ ନେବି ସେଟା ନେବି ବୋଲିକରି ମୋର୍ ହଇରାଣ କରିଦେବାର୍ ବେଲ୍ ନାଇଁ। ବୋଟ୍ ବି ଟିକେ ଗୁଟେ ଘିନିବି ବୋଲିଥିଲି ବୋଟ୍ ଯେ, ବୋଟ୍ ଆଡ଼େ ବି ଦେଖି ଯିମି, ବାକି ଭଲ୍ ବୋଟ୍ ନାଇଁ ଥିର୍, କିଛି ନାଇଁ, ଖାଲି ଛୁଟିଆ ସାମାନ୍ ଦୁଇଟା କିନ୍ଲୁ ଆର୍ ପଲେଇ ଆସିଥିସୁଁ ନା। ଦେଖ, ବୋତଲ୍ ଗୁଟେ, ମିକ୍ସଚର୍ ଆର୍ କାଣା ଗୁଟେ ଧରିଛେଁ ହେଟା ଦାଏଲ୍ କି କାଣା ଗୁଟେ। ଫାଇନାଲି ବିଲିଂ କରିଦେସି ମୁଇଁ, କେତେ ଟଙ୍କା ଗୁଟେ ହେସି, କମ୍ ହେସି ନା, ଅଧିକ୍ ନାଇଁ ହୁଏ ବୋଲନୁ। ବିଲିଂ କରି କରି ବାହାରି ଯାଏସୁଁ ଘରର୍ ଲାଗି। ଘରକେ ଆଇଲା ବେଲେ ବାଟେ ଗଙ୍ଗା ଟିଫିନ୍ ଖାଇ ବସନ୍ ବେଲେ ଟିଫିନ୍ ଟିକେ ମାଗିଦେସି। ବାନି ବାନି ଯିବା, ଟିଫିନ୍ ନାଇଁ ଖାଇବ କି? ଗବା ସିଙ୍ଗଡ଼ା କେତେ ଟଙ୍କାର ଘିନିଦେସି, ବଡ଼ ବଡ଼ ଘସା କରି ଜଲ୍ଦି କରି ସରେଇ ଦେସନ୍। ଖାଇ ପାଦି କରି ବାହାରି ଯାଏସୁଁ ଘରକେ। ବାଏ ଗାଇସ୍, ଭଲ୍ ଲାଗିଥିଲେ ସବସ୍କ୍ରାଇବ୍ କରି।